ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆମେ ତ ଭଲ୍ ଅଛୁଁ। ସାଙ୍ଗମାନେ, ଆଜକା ଲଞ୍ଚରେ ବନେଇଛେଁ, ଦେଖୁନ୍, ଇଟା କଙ୍କଡ଼ୁ ଆଲୁ ଭଜା। ଆଉ ଇଆଡ଼େ ଇଟା ବନେଇଛେଁ ଦାଏଲ୍, ଯେନ୍ଟା କି ମସୁରୀ ଦାଏଲ୍। ମାଖନ୍ ଟିକେ ଦେଇଦେଇଛେଁ ଆଉ ଅମୃତମଡ଼ା ଆଉ ପଞ୍ଚଫୁଟେନ୍, ଧନିଆ ପତର୍, ଶୁଖା ମିର୍ଚା ଦେଇକରି ପରଛିଛେଁ। ପାତଲଘଣ୍ଟା ବି ଗୁଟେ ଦେଇଛେଁ। ଦେଖୁନ୍ ତ କେନ୍ତା ଦିଶୁଛେ ଯେ। ଇଟା ଦାଏଲ୍ ବନେଇଛେଁ। ଆଉ ଆଜିକା ଆମର୍ ଆଡ଼େ ପାଗ୍ ତ ପେନ୍ ନାଇଁ ବର୍ଷିବାର୍, ହେଲେ ବାଦଲ୍ ବାଦଲ୍ କରୁଛେ। ଆଉ ଇଆଡ଼େ ସାଙ୍ଗମାନେ ଦେଖୁନ୍, ଇଟା ଭେଣ୍ଡି, ଉଇଲ୍, ପାତଲଘଣ୍ଟା କରି ଭାଜିଛେଁ, ଯେନ୍ଟା କି ଟିକେ ପୁଡ଼ପୁଡ଼ା ବାଗିର୍ ହେଇଛେ ବେଲେ, ଟିକେ କଲା କଲା ଦିଶୁଛେ ବେଲେ ଇଗ୍ନୋର କରିନେବେ। ପୁଡ଼ପୁଡ଼ା କରି ଇଟା ଟିକେ ଭାଜିଛେଁ। ଆଉ ସାଙ୍ଗମାନେ, ଆପଣମାନଙ୍କର ଘରେ ଆଜ୍ ଲଞ୍ଚରେ କାଣା ହେଇଛେ, କମେଣ୍ଟରେ କହେବେ। ଇଆଡ଼େ ସାଙ୍ଗମାନେ ଦେଖୁନ୍, ଇଟା ମୋର୍ ଭାତ୍ ହେଇସାରିଲାନ। ଆଜିର ଲଞ୍ଚରେ ମୁଇଁ ଏତ୍କି ରାନ୍ଧିଛେଁ। ଆପଣମାନଙ୍କର ଘରେ ମାନେ କାଣା କାଣା ହେଇଛେ ଯେ କମେଣ୍ଟରେ କହେବେ। ଆଉ କଙ୍କଡ଼ୋ ଭଜା କାଏଲ୍ ବି ଭାଜିଥିଲି, ଆଜି ବି ଭାଜିଛେଁ ବୋଲି ନାଇଁ କହେବେ। ଦୁଇଥର ହେବା।